ଜୁହାର, ମୁଇଁ ଯଶସ୍ୱିନୀ ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଗାଜରର ହଲୁଆ ତ ବହୁତ ପ୍ରକାରର ବନାଯାଏସି, ମିଲ୍କ, କଣ୍ଡେନ୍ସ ମିଲ୍କ, ଖୋୟା ଦେଇକରି। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଖୋୟା ଗାଜର ହଲୁଆର ରେସିପି ସେୟାର କରମି। ଇଟା ବହୁତ ବେଶୀ ଟେଷ୍ଟି ଲାଗ୍ସି। ତ ଚାଲୁନ୍ ଦେଖମା, ଇଟା ବନାବାର୍ ଲାଗି ଆମକୁ କାଣା କାଣା ଲାଗ୍ବା ଆଉ କେନ୍ତା କରି ବନାମା। ମୁଇଁ ଇନ 1 କେଜି ଗାଜର ନେଇଛେଁ ଆଉ ତାର୍ ଛାଲି ଛଡ଼େଇ କରି ତାହାକେ ସଫା କରି ଧୁଇ କରି ଗ୍ରେଟ୍ କରି କରି ନେଇଛେଁ। କଫି କପ୍‌ରେ 1 କପ୍ ଚିନି ନେଇଛେଁ, 50 ଗ୍ରାମ ନେଇଛେଁ କିସମିସ୍, 100 ଗ୍ରାମ ଦେଶୀ ଘି, 200 ଗ୍ରାମ ଖୋୟା ଆଉ 200 ଗ୍ରାମ କାଜୁ। ଇନ ମୁଇଁ ଦୁଇ ପ୍ୟାକେଟ୍ ନେଇଛେଁ, ଲିକ୍ୱିଡ଼ ବାଲା ଅମୁଲ ମିଲ୍କ ଯେନ୍ ଆଏସି ସେଟା ନେଇଛେଁ ଦୁଇ ପ୍ୟାକେଟ୍। ତ ଫାର୍ଷ୍ଟ ଆମେ କରେଇ ଗରମ କର୍ମା। କରେଇ ଗରମ ହେଲା ପରେ ଏଥିରେ ଦେମା ଆମେ ଘି। ଘି ଇନ ମେଲ୍ଟ ହେଲା ପରେ ଦେମା ଏଥିରେ ଆମେ ଗ୍ରେଟ୍ କରି କରି ରଖିଥିଲା ଗାଜରକେ। ତାପରେ ଆମେ ଇତାକେ ଭଲ୍ କରି ମିଶେଇଦେମା, ଯେନ୍ତା ଘିଟା ସବୁଆଡ଼େ ଭଲ୍ କରି ଲାଗିଯିବା। ଦେଖିପାରୁଥିବେ, ଇଟା ଘିରେ ମିଶଲା ପରେ ତାର୍ କଲର୍ କେତେ ଚେଞ୍ଜ ହେଇଯାଇଛେ, ପୁରା ଅରେଞ୍ଜ ଅରେଞ୍ଜ। ତ ଏଛେନ୍ ଆମେ ଇତାକେ କଭର୍ କରି କରି ମିଡ଼ିୟମ୍ ଫ୍ଲେମ୍‌ରେ 20 ମିନିଟ୍ ଛାଡ଼ିଦେମା। ମୁଇଁ 20 ମିନିଟ୍ କହିଛେଁ ବେଲେ ପୁରା 20 ମିନିଟ୍ ପରେ ଇତାର୍ କଭର୍ ନି ଖୁଲବି, ମଝି ମଝିରେ ଇଟାକେ ଖୁଲି କରି ଥରେ ଥରେ ଘାଣ୍ଟି ଦଉଥିବେ, ନାଇହେଲେ ଇଟା ତଲେ ଲାଗିକରି ପୁଡ଼ିଯିବା। ତ ତଲୁ ଆମେ ଭଲ୍ କରି ଥରେ ଇତାକେ ଘାଣ୍ଟି ଦେମା। ଆଉ ଫେର୍ ଆମେ ଇତାକେ କଭର୍ କରିଦେମା ଆଉ ଟିକେ ସିଝବାର୍ ଲାଗି ଛାଡ଼ିଦେମା। ତ ଏଛେନ୍ ଦେଖୁନ୍, ଗାଜରଟା ଭଲ୍ କରି ସିଝି ଯାଇଛେ। ଇଥିରୁ ଯେତେ ବେଶୀ ପାଏନ୍ ବାହାରିଥିଲା, ସେ ପାଏନ୍‌ଟା ବି ସବୁ ଶୁଖି ଯାଇଛେ। ତ ଏଛେନ୍ ଆମେ ଏଥିରେ ଦେଇଦେମା କାଜୁ ଆଉ କିସମିସ୍। ଆଉ ଇତାକେ ଆମେ ଭଲ୍ କରି ମିଶେଇ କରି ଟିକେ ଭାଜିଦେମା। ତାପରେ ଆମେ ଏଥିରେ ଦେମା ମିଲ୍କ। ତାପରେ ଇତାକେ ଭଲ୍ କରି ମିଶେଇଦେମା। ଆଉ ଗୁରସ୍‌ଟା ଶୁଖା ହେବାର୍ ତକ୍ ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍‌ରେ କୁକ୍ କର୍ମା। ଆଉ ମଝି ମଝିରେ ଇତାକେ ଟିକେ ଟିକେ ଘାଣ୍ଟୁଥିବେ ଆଉ ଇତାକେ ଆଉ କଭର୍ କରବାର୍ ଲାଗି ନି ପଡ଼େ। ତ ଦେଖୁନ୍, ଇନ ଗୁରସ୍‌ଟା ଟିକେ ଶୁଖିଗଲାନ। ଏଛେନ୍ ଆମେ ଏଥିରେ ଦେଇଦେମା ଖୋୟା ଆଉ ଇତାକେ ଭଲ୍ କରି ମିଶେଇଦେମା। ଦେଖିପାରୁଥିବେ, ମୁଇଁ ଇନ ଭଲ୍ କରି ମିଶେଇ ଦେଇଛେଁ। ଏଛେନ୍ ଆମେ ଏଥିରେ ଦେଇଦେମା ଚିନି ଆଉ ଇତାକେ ଭଲ୍ କରି ମିଶେଇଦେମା। ଆପଣମାନେ ଯେତେ ମିଠା ଖାଇବାର୍ ଲାଗି ପସନ୍ଦ କରସନ୍, ସେ ଅନୁସାରେ ଚିନିକେ ଦେବେ। ଚିନିଟା ମେଲ୍ଟ ହେଲା ପରେ ଦେଖିପାରୁଥିବେ, ଇନ ଚିନିରୁ କେତେ ବେଶୀ ପାଏନ୍ ବାହାରିଛେ। ତ ଇ ପାଏନ୍‌ଟା ଶୁଖା ହେବାର୍ ତକ୍ ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍‌ରେ କୁକ୍ କର୍ମା ଆଉ ମଝି ମଝିରେ ଘାଣ୍ଟୁଥିମା। ତ ଇନ ଦେଖିପାରୁଥିବେ, ଯେତେ ବେଶୀ ପାଏନ୍ ବାହାରିଥିଲା, ସବୁ ଶୁଖା ହେଇଯାଇଛେ। ତ କେଜେ ଗାଜରର ହାଲୁଆ ବନାବାର୍ ଲାଗି ମତେ ପ୍ରାୟ ଇନ 40ରୁ 45 ମିନିଟ୍ ଲାଗଲା। ଗାଜର ହାଲୁଆ ବନାବାର୍ ଲାଗି ଟିକେ ଟାଇମ୍ ତ ଲାଗ୍ସି, କିନ୍ତୁ ଖାଇବାର୍ ଲାଗି ବହୁତ ବେଶୀ ଟେଷ୍ଟି ଲାଗ୍ସି ଆଉ ହେଲ୍ଦି ବି ଆଏ। ଏଛେନ୍ ଶୀତ୍ ମାସେ ଫ୍ରେଶ୍ ଫ୍ରେଶ୍ ଗାଜର ମିଲୁଛେ, ତ ଆପଣମାନେ ବି ଏନ୍ତା ଗାଜର ହାଲୁଆ ଟ୍ରାଏ କରବେ ଆଉ ଆପଣମାନଙ୍କର ଏକ୍ସପିରିଏନ୍ସ ମୋର୍ ସାଙ୍ଗେ ସେୟାର କରବାର୍‌କେ ନି ଭୁଲବେ। ଯଦି ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନେ ସମକିରନୁ ପହେଲା ପାଇପାରବେ।